ରାସ୍ତା କାହିଁ ଲାଗି କରିଛନ୍, ଟିକେ କହୁନ୍ ବିଷୟରେ। ମୋର୍ ଭଞ୍ଜାକେ ଡାକି ନେଲେ, ମାଲିକ ଡାକି ନେଲା, ଦୁଇଟା ଡ୍ରାଇଭର ମାଲିକ ପଠାଲା, ଗୁଟେ ଡ୍ରାଇଭର ଘରକେ ଆଇଲା, ଗୁଟେ ଡ୍ରାଇଭର କେନ୍ତା ନାଇଁ ଆଇଲା। 3 ଦିନ କାଲେ ହେଲାନ ଯେ ଛୁଆ ଆମର୍ ଘରକେ ନାଇଁ ଆଇବାର୍। ମାଲିକ ବି କହି ନାଇଁ ଗଲା କି ଡ୍ରାଇଭର ବି କହି ନାଇଁ ଗଲା ଘରକେ। 3 ଦିନ କାଲେ ହେଲାନ ଯେ ମତେ ନ୍ୟାୟ ମିଲୁ, ମତେ ଦଣ୍ଡ, ତାକୁ ଦଣ୍ଡ ମିଲୁ, ଫାଶୀ ମିଲୁ, ସବୁ ମିଲୁ। ମୋର୍ ଛୁଆ ଦରକାର, ମୋର୍ ଛୁଆ ଦରକାର। ରଘୁ ମାଲିକ, କେନ୍ତା ମାଲିକ ଯେ 3 ଦିନ କାଲେ କହି ନାଇଁ ଆଇବାର୍ କେ? ମାଲିକ, ରଘୁ ମାଲିକ, ରଘୁ ମାଲିକ। କାଁ ହେଲା ଯେ ମାଇଲା? ଡ୍ରାଇଭର, ଗଣା ଡ୍ରାଇଭର, ଗଣା ଡ୍ରାଇଭର, ତାର୍ ନାଁ ଗଣା। ଗଣା ଡ୍ରାଇଭର ଯାଇଥିଲା, ମୋର୍ ଭଞ୍ଜାକେ ଡାକି ନେଲା, ମାରିଦେଲା। ଶୁକ୍ରବାର ଦିନ ରାତିରେ 8 ବଜେ ଯାଇଛେ ଘରୁ, ଡାକି ନେଇଛେ। 3 ଦିନ କାଲେ ହେଲାନ, ଘରକେ କହି ନାଇଁ ଆଇବାର୍। ମାଲିକ ନାଇଁ କି ଡ୍ରାଇଭର ନାଇଁ, ପୁଲିସ ମାନେ ବି ନାଇଁ। ଖବର ବାହାରୁ ଶୁନିଛୁ ଆମେ ଖବର। ଖାଲି ବେଲକେ ପୁଲିସ ବାଲେ ଫୋନ କରିଥିଲେ, ଏତ୍କି ବେଲକେ ପାଇଛୁ। କେନ୍ତା ମାଲିକ, କେନ୍ତା ଡ୍ରାଇଭର, ମତେ ନ୍ୟାୟ ମିଲୁ। 3 ବରଷ 4 ବରଷ ମାଲିକ ଏନେ ଗାଡ଼ି ଚଲାଉଥିଲା। ନାଇଁ ଖୁଜି ଆମେ, ଯେତେ ମାଲିକ ଡାକି ନେଇଛେ, ଜାନିଛୁ। କାଣା ଜାନମୁ? ଧାନ କଟା ଗାଡ଼ି ନେଇ ଯାଇଥିଲେ ବଇଲା ରେଢ଼ାଖୋଲ। ରେଢ଼ାଖୋଲ ତ ଗାଡ଼ି ଆଣିଥିଲେ, ଧାନ କଟା ଗାଡ଼ିରେ ଯାଇଥିଲେ ଯେ ଆଣିଥିଲେ, ଫେର୍ ଘରକେ ଆସିଥିଲେ, ଫେର୍ ତ ମାଲିକ ପଠେଇଥିଲା, ଦୁଇଟା ଡ୍ରାଇଭର ରଖିଛେ। ଫେର୍ ହେଦିନ ଆସିଥିଲେ ଶୁକ୍ରବାର ଦିନ ବେଲାରେ, ଫେର୍ ଗଲା ନାଇଁ ଯା ବୋଲୁଥିଲା, 8 ବଜେ ଯାଇଛେ ଯେ, ଦୁଇଟା ଡ୍ରାଇଭର ପଠେଇକିରି ଦେଇଛେ, ମାଲିକ ପଠେଇଛେ, ରଘୁ ମାଲିକ। କେନ୍ତା କହି ନାଇଁ ଗଲା, 3 ଦିନ କାଲ ହେଲାନ ଯେ, ଘରକେ।